ଆଜି କେନ୍ ମନ୍ଦିର ଯାଇଥିଲି ଜାନବା ଲାଗି ଭିଡିଓକେ ପୁରା ଲାଷ୍ଟ ତକ୍ ଦେଖ। ହ୍ୟାଲୋ ଗାଇଜ୍, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ। ତ ମୁଇଁ ଆର୍ ମୋର୍ ସାଙ୍ଗ ବାହାରି ଗଲୁ ଆଜି ବ୍ରଜରାଜ ନଗର ପାଖରେ ଥିବା ଗୁଟେ ମନ୍ଦିର, ଯେନ୍ ମନ୍ଦିର କି ବହୁତ ଦିନୁ ପୁରା ପୂଜା ପାଉଛନ୍ ମା ରାମଚଣ୍ଡୀ। ତ ଚାଲ ଦେଖଉଛେ ମା ରାମଚଣ୍ଡୀଙ୍କର ମନ୍ଦିର। ଇ ମନ୍ଦିରଟା ଅଛେ ବ୍ରଜରାଜ ନଗରରେ, ଆଉ ଝାରସୁଗୁଡ଼ାରୁ ଏଇଟା ଆମେ ଯାଇଥିଲୁ, ଆମକେ ପ୍ରାୟ ପଡ଼ିଥିଲା 20ରୁ 25 କିଲୋମିଟର ଭିତରେ ପଡ଼ିଥିଲା। ତ ଏଇଟା ଆମେ ପହଞ୍ଚି ଗଲୁ ମନ୍ଦିରକେ। ଆଉ ଚାଲ ଦେଖଉଛେ ମନ୍ଦିରଟା କେନ୍ତା ଅଛେ, ଆର୍ ମନ୍ଦିର ଭିତରେ କେନ୍ତା ଅଛେ, ମନ୍ଦିରଟା କେନ୍ତା ଜାଗାରେ ଅଛେ, ଚାଲ ଆପଣମାନକେ ଦେଖଉଛେ। ତ ମୁଇଁ ଆର୍ ମୋର୍ ସାଙ୍ଗ କିନା ଏଇଟା ତଲକେ ଯାଉଛୁ, ସାମାନ ପତର ସବୁ କିନଲୁ, ପୂଜା ସାମାନ, ଆର୍ ତଲକେ ଯାଉଛୁ। ଆଉ ରାସ୍ତାଟା କିଛି ଏନ୍ତା ପ୍ରକାର ଅଛେ। ଆଉ ଇ ଜାଗାରେ ବହୁତ ସାରା ମାଙ୍କଡ଼ ରହେସନ୍, ତାର୍ ଲାଗି ଆମକେ ବାଡ଼ି ଧରିକିନା ଯିବାକେ ପଡ଼୍ସି। ଆଉ ମନ୍ଦିରଟା ପୁରା ଏଟା ପାହାଡ଼ରେ ତଲେ ଅଛେ, ଆଉ ଇ ନଦୀକେ ଲାଗିକିନା ଅଛେ, ଯାର୍ ଫଳରେ ମନ୍ଦିରର ଶୋଭା ଆଉ ସୁନ୍ଦର ଦିଶୁଛେ। ଆଉ ମନ୍ଦିରଟା ଏଟା ତଲେ ଅଛେ, ଏନ୍ତା ଅଛେ ମନ୍ଦିରଟା, ଦେଖି ପାରୁଥିବେ। ଆଉ ଇନ ବହୁତ ଲୋକ୍ ଆସନ୍, ବହୁତ ଭିଡ଼ ହେସି। ଆଉ ଏଟା ହଉଛେ ମା ରାମଚଣ୍ଡୀଙ୍କର ମନ୍ଦିର। ଆଉ ମାକେ ଏଟା ଦର୍ଶନ କରି ନିଅନ୍। ଫେର୍ ଆମେ ପଲେଇ ଆଏସୁଁ ତଲେ। ଗୋଟେ ବାବା ଗୋଟେ ଥିସନ୍, ସେ ଆମକେ ଲାଲ ଧାଗା ବାନ୍ଧି ଦେସନ୍। ଆଉ ଇନ ବୋଟିଂର ସୁବିଧା ବି ଅଛେ, 50 ଟଙ୍କା ଦେଇକିନା ବୋଟିଂ କରି ପାରବେ। ଆଉ ପାନିରୁ ମାଙ୍କର ମନ୍ଦିର ବହୁତ ସୁନ୍ଦର ଦେଖାଯାଏସି। ତ ବୋଟିଂ କରିକିନା ମାଙ୍କର ମନ୍ଦିରକେ ବି, ପାନି ଭିତରୁ ମାଙ୍କର ମନ୍ଦିର କିଛି ଏନ୍ତା ପ୍ରକାର ଦେଖାଯାଏସି। ଡଙ୍ଗା ବାଲା ଭାଇକେ କହିକିନା ମୁଇଁ ବି ଟିକେ ବୋଟିଂ କରି ପକେଇସି। ଫେର୍ ବୋଟିଂ କରିକିନା ଆମେ ଏଟା ରିଟର୍ନ କରସୁଁ। ଆଉ ରିଟର୍ନ କଲା ବେଲେ ବି ବାଡ଼ି ନାଇଁ ଛାଡ଼ବେ, ବାଡ଼ିଟା ଧରିକିନା ଆସବେ। କାଏଁ ଯେ ମାଙ୍କଡ଼ ମାନେ ଏଇ ଜାଗାରେ ବହୁତ ବୁଲୁଥିସନ୍, ଆଉ ଯାହା ବି ଧରିଥିବେ ଛଡ଼େଇ ଛୁଡ଼ା କିନା ଏଟା ନେଇ ଯାଏସନ୍। ତ ମାଙ୍କଡ଼ ପ୍ରତି ଟିକେ ସାବଧାନ ରହିକିନା ବାଡ଼ି ଧରିକିନା ଆରାମସେ ଆସବେ, ସିଢ଼ି ଚଢ଼ିକିନା ଦେଖିକିନା ଆସବେ। ସିଢ଼ି ଟିକେ ଡେଞ୍ଜର ଅଛେ, ତ ଆରାମସେ ଚଢ଼ିକିନା ଆସବେ ଏଇଟା ଉପରକେ। ଆଉ ଉପରେ କିଛି ଏନ୍ତା ପ୍ରକାର ଅଛେ, ଉପରେ ବହୁତ ସୁବିଧା ଅଛେ, ଆଉ ବହୁତ ଦୁକାନ ମାନେ ଅଛେ। ତ ଚାଲ ଦେଖଉଛେନ୍ ଦୁକାନ ମାନେ କେନ୍ତା ପ୍ରକାର ଅଛେ। ଏନ୍ତା ପ୍ରକାର ଦୁକାନ କିଛି ଇନ ଅଛେ, ଯେନ କି ପୂଜା ସାମାନ ପ୍ରାୟ ମିଲସି। ତ ମାଙ୍କର ମନ୍ଦିରଟା କେନ୍ତା ଲାଗଲା କମେଣ୍ଟ କରବେ, ଆଉ ସବସ୍କ୍ରାଇବ କରବେ। ସବସ୍କ୍ରାଇବ କରିଥିବେ ବେଲେ ଭିଡିଓଟା ଆଗକେ ବହୁତ ବଢ଼ିଆ ବଢ଼ିଆ ଭିଡିଓ ମାନେ ଆସବା। ଆଉ ଆଜିର ଭିଡିଓଟା କେନ୍ତା ଲାଗଲା କମେଣ୍ଟ ଜରୁର କରବେ। ଆଉ ଠିକ୍ ଅଛେ, ଫେର୍ ଭେଟମା ଆଉ ଗୋଟେ ଭିଡିଓ ନେ।